ଫ୍ରେଣ୍ଡସ୍, ଦେଖିପାରୁଥିବେ ଆଜକା ଝୁଲେର୍ ଆଉ ଆଲୁ ଆଉ କୁବି କେନ୍ତା ରାନ୍ଧସନ୍ ଯେ, ଦେଖବ କେନ୍ତା ରାନ୍ଧା ଯାଏସି ଯେ ଆଜ୍ ବତାମୁ। ଆଉ ଇହାଚିନ୍ ଯିମା ଇଆଡ଼କେ ଟିକେ। ଇଏ ଦେଖିଦମା, ତେଲ୍ ପକା ହେଇଛେ। ତେଲ୍ ଗରମ ହେଲା ପରେ, ତେଲ୍ ଗରମ ହେଇଗଲା ପରେ ତାର ମାନେ କେତେ ଫୁଟକୁନା ଟିକେ ପକେମା। ସୋରଷ ପଡଲା, ସୋରଷ ଟିକେ ଫୁଟିଯିବା। ଫୁଟିଲା ପରେ ଇଆଡ଼େ ସୋରଷ ଫୁଟଲା, ତାପରେ ଲଗାଯିବା ଆମର୍ ଆଲୁ, କୁବି, ତାପରେ ଘଟାଯିବା। ଚିକେନ କରା ହେଇଛେ। ଟିକେ ଢାପି ଦବ, ଢାପି ଦେଲେ ଟିକେ ସିଝିଯିବା ଭଲସେ। ଢାପି ଦବ ଟିକେ, ଢାପି ଦବ। ହେଟା କେନ୍ତା ଟିକେ ତେଲ୍ କି ଟିକେ ସିଝିଯିବା ଖାଲି। ତମର ଆବାଜ ଆସବା ନା, କେନ୍ତେ ଟିକେ ଭଜିଆ ଆସିଯିବା। ଆଉ ଜିରା ମସଲା ଅଛେ, ଇଟା ଲଗାମା। ତାପରେ ବଟା ମସଲା। ହଏ, ହଏ। ତାପରେ ଛନେ ଗଲେ ଅଡ଼େଇ ଦବ ନା, ଇଟା ଢାକନି ଦାବ, ତାପରେ ଟିକେ ଘାଣ୍ଟି ଦବ। ଦେଖ, ଭଲସେ ଟିକେ ଘାଣ୍ଟବ, ତେଲ୍ ଥି ଭଜିଆ ଆସିଯିବା ଯେନ୍ତା କି ଦେଖିପାରବ, ତେଲ୍ ଥି ଟିକେ ଭଜିଆ ଆସିଯିବା। ତେଲ୍ ଥି ଭଜା ଆସିଗଲେ ଭଜା ଟିକେ ନି ଆସବାର୍, ଭଲସେ ଟିକେ ଘାଣ୍ଟି ଦବ। ତ ଏଛିନ୍ ଭଜା ଠିକ୍ ସେ ହେଇଗଲାନ, ତାର୍ ମାନେ କି ବଟା ମସଲା ଏଟା ଦେଖିପାରତ, ବଟା ମସଲା ଲଗାମା। ଏଦେ ଲଗେଇ ଦଉଛେଁ ବଟା ମସଲା। ବଟା ମସଲା ଲଗେଇକରି ଭଲ ଭାବରେ ଘାଣ୍ଟି ଦିଅ। ଭଲ୍ ଭାବରେ ଟିକେ ଏନ୍ତା ପୁରା ଘାଣ୍ଟି ଦବ। ଦେଖ। ହଳଦୀ, ହଳଦୀ। ଏଟା ଘାଣ୍ଟି ଦେଇ ସାରଲା ପରେ ଆଉ ବି ମସଲା ମାନେ ମିଶାବାର ଅଛି। ଆଉ ଫ୍ରେଣ୍ଡ, ଭଲସେ ଟିକେ ଘାଣ୍ଟି ଦବ। ଏଟା ହଳଦୀ ପଡ଼ିଗଲା, ମସଲା ସବୁ ପଡ଼ିଗଲାନ। ଘାଣ୍ଟମୁ ଟିକେ, ଘାଣ୍ଟି ଦମା, ଭଲ୍ ଭାବରେ ଟିକେ ଘାଣ୍ଟି ଦମା। ତାପରେ ଛନେଇ ଗଲା ପରେ ମସଲା ଟିକେ ଭଜା ଆସିଯିବା। ତାପରେ ଏତ୍କେ ଦେଖିପାରୁଥିବେ ପତାଲି ମିଶେଇ ଦମୁ। ପତାଲି ମିଶେଇ ଦବ। ପତାଲି ମିଶା ଘାଣ୍ଟି ଦବ ଟିକେ। ପତାଲି ଯେନ୍ତା ବୁଲି ଯିବା। ଟିକେ ନୁନ୍ ସ୍ୱାଦ ଅନୁସାରେ ଟିକେ ମିଶେଇ ଦମୁ। ବେଶୀ ନି ମିଶାବ, ଦେଖିକିନା କେତେ ହିସାବେ ମିଶାଲେ ହେବା। ତାପରେ ଟିକେ ଘାଣ୍ଟି ଦବ, ନୁନ୍ ପକେଇ ସାରିଲା ପରେ ଟିକେ ଘାଣ୍ଟି ଦବ। ଘାଣ୍ଟି ଦେଲେ, ଘାଣ୍ଟି ଦେଲା ପରେ ଥାଲିକେ ଟିକେ ଢାପି ଦବ। ଦେଖିପାର, ଥାଲିକେ ଢାପି ଦେନୁ, ଛନେଇ ଗଲେ ଉରାମୁ। ଘାଣ୍ଟି ଦବ। ଦେଖ, ଏଟା ଘାଣ୍ଟି ଦଉଛେଁ, ଘାଣ୍ଟି ଦବ ଏନ୍ତା ଭଲ୍ କିନା। ପୁରା ଏଇ ପତାଲି ପୁରା ସିଝିଯିବା, ପତାଲି ପୁରା ଏନ୍ତା ବୁଲିଯିବା। ପତାଲି ବୁଲି ଗଲା ପରେ ଏତ୍କେ ତମେ ଟିକେ ଭଲ୍ କରି, ଯେନ୍ତା କି ପତାଲି ବିଲି ଯିବା। ପତାଲି ଭଲସେ ବିଲି ଗଲେ ଟିକେ ଟେଷ୍ଟ ଲାଗ୍ବା କି ନି। ଏଟା ଏଛେନ୍ ଟିକେ କଲର୍ ଗୁଣ୍ଡ ମିଶେଇ ଦବ। କାଏଁ ଯେ ଲାଇଟ୍ ଆଇବା ନା, କଲର୍ ଟୋନ୍ ଟିକେ ଲାଇଟ୍ ଆସବା, ସେଥିର୍ଲାଗି କଲର୍ ଗୁଣ୍ଡ ଟିକେ ମିଶେଇ ଦମୁ। କଲର୍ ଗୁଣ୍ଡ ମିଶେଇ ଦେଇକରି ଟିକେ ଘାଣ୍ଟି ଦବ। ସବୁ ହେଇଗଲା, ମସଲା ମସଲି ସବୁ ପଡଲା। ତାପରେ ପାଏନ୍ ମିଶାମା। ପାଏନ୍ ଯେତେ ଝୋଲ୍ ହିସାବେ କରବ, ସେତେ ପାଏନ୍ ଏକା ମିଶାବ ଦେଖିକିନା। ଏଛେନ୍ ପାଏନ୍ ମିଶେଇ ଦମା। ପାଏନ୍ ମିଶେଇ ଦେଇଗଲା ପରେ ତା ଡବକି ଦବ। 5-10 ମିନିଟ୍ ଡବକିଲା ପରେ ତୁନ୍ ରେଡ଼ି ହେଇଯିବା। ହାଏ ଫ୍ରେଣ୍ଡସ୍, ଦେଖିପାରୁଥିବ ଆଜକେ ଆମେ ରାନ୍ଧୁଛୁଁ ଆଲୁ ଚୁଲେଟ୍ କୁବି। ଦେଖିପାରୁଥିବ, ଇଟା ତୁନ୍ ରାନ୍ଧା ହଉଛେ। ସବୁ ତ ରାନ୍ଧି ସାରିନ, ହେଚିନ୍ ହେଇଯିବା ନା, କମ୍ପଲସରି ହେଇଯିବା ନା, ହେଚିନ୍ ଡବକି ବି ଗଲାନ। ହେଇଯିବା, ତାପରେ ଖାଇବାର ଆରମ୍ଭ କରିଦେମା। ଦେଖେଇ ଦଉଛେଁ ତୁନ୍ କେନ୍ତା ଡବକିଲାନ ନି ଡବକେ, ଡବକି ତ ଗଲାନ, ହେଇଗଲାନ। ତାର୍ ମାନେ ଡବକିକିରି ଗରମ ସବୁ ହେଇ ସାରିଲାନ, ହେଚିନ୍ ତାକେ ଓହ୍ଲାମୁ। ମୁଇଁ ଦେଖେଇ ଦଉଛେଁ। ଫ୍ରେଣ୍ଡସ୍, ଦେଖି ପାରୁଥିବ, ପୁରା ହେଚିନ୍ ପୁରା ଡବକିକିରି ରେଡି ହେଇଗଲାନ। ହେଚିନ୍ ଉତରାମୁ, ଉତରାବାର ଖାଲି ବାକି ଅଛେ, ଉତରେଇକିରି ଖାଇବାର ଅଛି ଏଠି। ତାପରେ ଖାଇବାର ଆରମ୍ଭ କରିଦେମା, ଖାଇବାର ବି ଆମେ ଦେଖାମା। ତୁନ୍ ହେଇଗଲା ହେଚିନ୍, ପୁରା କମ୍ପଲସରି ଡବକିକରି ତୁନ୍ କେନ୍ତା ଦିଶୁଛେ ଦେଖ ଖାଲି, କେନ୍ତା ପୁରା ଇମ୍ପ୍ରେସ୍ କରିଦେବା, ଯେନ୍ତା ଖାଇଦେଲେ ପୁରା ଟେଷ୍ଟ, ପୁରା ଟେଷ୍ଟ ପୁରା। ଦେଖୁଛ ନି, କେନ୍ତା ପାଗ ହେଇଛେ, କେନ୍ତା ମସଲା ପଡ଼ିଛେ, କେନ୍ତା କଲର୍ ଅଛେ, ଦେଖି ପାରୁଥିବ। ହେଚିନ୍ ଖାଇବାର ଆରମ୍ଭ କର୍ମା, ଖାଇବାଟା ଟିକେ ଦେଖିଦେମା ପଛେ ଟିକେ। ହେଚିନ୍ ଖାଇବାର, ହେଚିନ୍ କି ଯେନ୍ତା କି ହାତ ଟିକେ ଧୁଇ ଯାଉଛୁଁ, ଖାଇବାରଟା ଦେଖିଦେମା। ପାନି ଦଉଛୁ ଏଇଟା। ଦେଖ, ଭାତ୍ ଭୁତା ସବୁ କଢ଼ା ହେଇଗଲା, ତୁନ୍ ବି ଆମର ରେଡି ହେଇଗଲା, ତାପରେ ଭାତ୍ ବି କଢ଼ା ହେଇଗଲା ନା, ହେଚିନ୍ ଖାଇବାର ଖାଲି ଅଛି ବାକି। ଦେଖ, ଆମର ବାବୁ ଗୁଟେ ବସିଛି ପାଖେ ଖାଇବାର ଲାଗି, ଆମେ ତିନ୍ ଜଣ ଅଛୁଁ, ଖାଇମୁ। ରନ୍ଧା ବଢ଼ା ସବୁ ହେଇଗଲା, ହେଚିନ୍ ଖାଇବାଟା। ତୁନ୍ ବି ହେଇଗଲା, କେଚମା ହେଚିନ୍। ଦେଖି ପାରୁଥିବେ, ଅଛୁଁ। କଢ଼ା ବି ହେଇଗଲା, ତୁନ୍ ଦେଖି ପାରୁଥିବେ, ତୁନ୍ ବି ହେଇଗଲା, ସବୁ ହେଇଗଲା। ହେଚିନ୍ ଆମେ ଖାଇବାର ଆରମ୍ଭ, ଭାତ୍ ଖାଲି ବାଢ଼ବାର ଅଛି, ଭାତ୍ ବଢ଼ା ବଢ଼ି ସବୁ ହେଇଗଲା, ହେଚିନ୍ ଭାତ୍ ଦେବେ, ଖାଇମା। ଦେଖ, ଭାତ୍ ହେଇଗଲା, ଭାତ୍ ଏଇଟା ଅଛି, ହେଚିନ୍ ଖାଇମୁ। ଏ ତ ଭାତ୍ ହେଇଗଲାନ ହେଚିନ୍। ଆମର ବାବୁ ଅଛି, ଆମେ ଦି ଜଣ ଅଛୁ, ଦି ଜଣ ଏକା ଖାଇମୁ। ଆମର୍ ଏଛେନ୍ ଖାଇମୁ ଖାଲି, ଏଟା ତୁନ୍ ବି ହେଇଗଲା। ତାର୍ ସାଙ୍ଗେ ପିଆଜ୍ ଅଛେ। ଗରିବ୍ ଦୁଖୀ ଲୋକ୍ ହୋ, ଆମେ ଗୁଟେ ତୁନ୍ ଥି ବି ଖାଇଦେସୁଁ ନ, ଗରିବ୍ ଲୋକ୍ ଆଉ କେଁ। ଏଟା ତୁନ୍, ଏଟା ଦେଖୁଛ କି ନି, ଭାତ୍, ଆଉ କିଛି ତୁନ୍ ନାଇନ। ଆରୁ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍ ଟିକେ କରିଦେବ।